ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ତେଲ୍ ମାଖି ଦେଇଛେଁ ଯେ ମୁହଁ ଟିକେ ଅଜବ ଦିଶୁଛେ। ଆଉ ନିକେ ଆଜି ବହୁତ ପେଚ୍ ପେଚା କରି ତେଲ୍ ମାଖି ଦେଇଛେଁ। ଫେର୍ ମଙ୍ଗଳବାର ଆସୁଛେ, ମଙ୍ଗଳବାର ଦିନ ମୁଡ୍ ଛଡ଼ାମି ବୋଲିକିରି, ଯେନ୍ତାକି ମୁଇଁ ସେ ଆଦିବାସୀ ତେଲ୍ ଘିନି ଆନିଥିଲି କିନି ଲୋକ ଉତ୍ସବରୁ, ବେଲେ ସେଟା ନିକେ ସପ୍ତାହକ ଦୁଇ ତିନ୍ ଥର ତ ଯେନ୍ତା ହେଲେ ବି ଲଗଉଛେଁ। ବାଲ୍ ନି ଝଡ଼ବାର୍, ସତେ ବାଲ୍ ନି ଝଡ଼ବାର୍। ମୁଇଁ ଯେନ୍ ତେଲ୍ ଯେନ୍ ଘରେ ନିଜେ ବନେଇଥିଲି, ସେଟା ବେଶୀ କାମ୍ ଦଉଛେ। ଆଉ ସେଟା ତ ବିଲକୁଲ ବହୁତ ବଢ଼ିଆ କାମ୍ ଦଉଛେ। ବାକି ସେଟା ଇସା ଲଗଉଛେ, ଆଉ ଇଟା ନିକେ ମୁଇଁ ପଇସା ଦେଇକରି ଘିନିଛେଁ, ସେଥିର୍ ଲାଗି ନିକେ କାଁ ଫିକ୍ମି କେଁ, ବେଲେ ସେଟା ନିଜେ ମୁଇଁ ଲଗଉଛେଁ। ସେ ସମାନ ସମାନ ଜିନିଷ୍ ନ, ମୁଇଁ ତାକର୍ ଯେତେ ଯେନ୍ ବନେଇଛନ୍, ସେମାନଙ୍କର୍ନୁ ବେଶୀ ବେଶୀ ସାମାନ ଦେଇଛେଁ, ବେଶୀ ଭଲ୍ସେ ବନେଇଛେଁ। ବେଲେ ଆଜି ତ ହେଇଗଲାନ ସଣ୍ଡେ, ଆଉ ଛୁଆମାନେ ଘରେ ଅଛନ୍। ଆଉ ଆଜି ଚାଲୁନ୍ ରନ୍ଧା ବଢ଼ା ଫେର୍ ମୁଇଁ ଷ୍ଟାର୍ଟ କରମି। ଆଉ କାଣା କାଣା, ହେଦିନେ ନିକେ ଯେନ୍ ମାଛ୍ ବେସର ଯେନ୍ ବନେଇଥିଲି, ଯେନ୍ଟାକି ଭିଡ଼ିଓ ଆପଣମାନେ କାଲି ଦେଖିଥିବେ, ବେଲେ ସେଟା ନିକେ, ସେଦିନ ଚିଙ୍ଗ୍‌ରି ଟିକେ ବାକି ନ ଆନିଥିଲି, ବେଲେ ସେଟା ଗୁଟେ ବି ଆଜି ରେସିପି ବନେଇଦେମି। ଛୋଟ୍ ଛୋଟ୍‌ଟା, ପୁରାପୁରି ଛୋଟ୍ ଛୋଟ୍ ଚିଙ୍ଗ୍‌ରି ବଡ଼ି ଦେଇକରି, ବଡ଼ି ମସଲା ଦେଇକରି ବନେଇଦେମି। ଆଉ ଆଜି ବି ଫେର୍ ମାଛ୍ ମୁଛି କାଣା କାଣା, ଚିକେନ୍ ଚୁକୁନା ତ ଆୟୁଷ୍ର ଲାଗି ଚିକେନ୍ ଆନବେ ବେଲେ ମୁଇଁ, କିଏ ତ ଖାଏବାର୍ ନି ଚିକେନ୍, ବେଲେ ନିକେ ଟିକେ ଅଧା କେଜି ବାକି ତମର୍ ଲାଗି ଖାଲି ଆନବ ବୋଲିଛେଁ, ଲାଷ୍ଟରେ ମୁଇଁ ରାନ୍ଧିଦେମି। ଆଉ ଆଜି ବି ମାଛ ଅନା ହେଇଛେ, ତ ଚାଲୁନ୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ଦେଖିବେ କାଣା କାଣା ରନ୍ଧା ବଢ଼ା କଲୁଁ, କାଣା କଲୁଁ, ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଇଟା ମୁଇଁ ତଲକେ ଆସ୍ଲା ପରେ କାଲି ରାତିରର୍ ବନ୍ଧାକୋବି ତରକାରୀ ଥିଲା, ତ ଭୁଜା ଆଉ ତରକାରୀ ଖାଉଛେଁ। ବିଶ୍ୱାସ ନି କରବେ, ଏତେ ଟେଷ୍ଟି ଲାଗଲା ନିକେଁ, ପୁରାପୁରି କାଣା ଗୁଟେ ଖାଇଲା ଭଳି ଲାଗଲା। ମସ୍ତ ଲାଗୁଥିଲା, ପୁରାପୁରି ମସ୍ତ ବୋଇଲେ ପୁରା ମସ୍ତ ଲାଗୁଥିଲା। ଆଉ ଏଇଟା ଭୁଜା ଭୁଜି ଖାଇ ଖୁଆ କରି ଫେର୍ ରନ୍ଧା ବଢ଼ା ଷ୍ଟାର୍ଟ। ତ ଆଜି ଦେଖୁନ୍, ଆଜି ଏଇଟା ନିକେଁ ଦାଏଲ୍ ହେଇଗଲାନ, ଆଉ ସିଆଡ଼େ ଭାତ୍ ବସା ହେଇଛେ, ଆଉ ଏଇଟା ନିକେଁ ପାତାଲ୍ ଘଣ୍ଟା ଖଟା, ଆଉ ଆଜି ନିକେଁ ସୁର୍ଷୋ ଦେଇଥିଲି, ଆଉ ପ୍ଲସ୍ ସେ ପଞ୍ଚଫୁଟନ୍ ଟିକେ ଦେଇଥିଲି ନିକେଁ, ସୁର୍ଷୋର ଦେଖୁନ୍ ଟିକେ ଅଧିକା ହେଇଯାଇଛେ, ବାକି ଭଲ୍ ଲାଗ୍ସି କିଛି, ମତେ ଯେତେ ସୁର୍ଷୋ ଦେଲେ ହେତେ ବେଶୀ ଭଲ୍ ଲାଗ୍ସି। ବାକି ନିକେଁ ଏଇଟା ଖଟା ହେଇଗଲାନ, ଆଉ ଆଜି ହେଟା ଚିଙ୍ଗ୍‌ରି ବଡ଼ିର ହେଟା ବେସର ଯେନ୍ ରେସିପି ବନାମି, ହେଟା ମା ତ ଚିଙ୍ଗ୍‌ରି ଖାଇବେ, ବେଲେ ହେଥିର୍ ଲାଗି ଆଉ ରନ୍ଧା ବଢ଼ା କିଛି ନି କରିନ ଆରୁ। ଆଉ ଏଇଟା ଦେଖୁନ୍, ଏଇଟା ନିକେଁ ଚିଙ୍ଗ୍‌ରି ବଡ଼ିର ଯେନ୍ ଭିଡ଼ିଓ ବନେଇଛେଁ, ଛୋଟ୍ ଚିଙ୍ଗ୍‌ରି ମସଲା ଦେଇକରି ମସ୍ତ କରି ବନେଇଛେଁ। ତ ଏଇଟା ଏକା ରନ୍ଧା ବଢ଼ା, ତାପରେ ଚିକେନ୍, ଆୟୁଷ୍ର ଲାଗି ଚିକେନ୍, ଫେର୍ ମାଛ୍ ଆଜି ନିକେଁ ଆଶୁ ପଠେଇ ଦେଇଛନ୍ ମାଛ୍, ସୋନପୁରର ମାଛ୍ ପଠେଇ ଦେଇଛନ୍, ବେଲେ ସେ ମାଛ୍ ଫେର୍ ରାନ୍ଧମି। ତ ଆଜି ମତେ 2 ବାଜବା ରନ୍ଧା ବଢ଼ା। ଆଉ ରନ୍ଧା ଘରର ଅବସ୍ଥା, ସବୁ ମସଲା ମୁସଲି ବାଟ, ଆଉ ହେନ୍ତା କରି ଏଇଟା ଭିଡ଼ିଓ ବନାବାକେ ପଡ଼୍ସି। ଆଉ ଇ ନିକେଁ ୟୁଟ୍ୟୁବ୍‌ର ଭିଡ଼ିଓ ନିକେଁ ବଡ଼ା ଟେନସନ୍, ଆଉ ନିକେଁ ଫେସବୁକ୍ ସବୁଥିରୁ ବେଷ୍ଟ ଅଛେ। ଆଉ ଦହିବରା ହେଟା ଆନିଥିଲି, ଦହିବରା ଖାଇ ଖୁଆ କରି ହେଟା ଦହି ପାଏନ୍ ଖାଲି ଓକଲିଛେ ହେଟା। ଇଟା ଦେଖୁନ୍, ଇଟା ସେ ମାଛ୍ ତରକାରୀ, ଆଉ ଇହାଦେ 1:30 ପାଖାପାଖି ହେଇଗଲାନ, ଉଲଚି ଉଲଚା କରି ବାପାକେ ଦେଇଦେଲୁନ, ଆଉ ହେଟା ମା ହେମାନେ ସବୁ ଖାଇଲେନ ତଲେ। ଆଉ ଇଟା ନିକେଁ ଫେର୍ ଜର୍ଦା ଝୁରି, ଆଉ ଇଟାକେ ଛାନି ଦେଇଛେଁ, ପୁରାପୁରି ସେ କର୍ଣ୍ଣଫ୍ଲୋର୍ ସବୁ ଦେଇଦୁଆ କରି। ଆଉ ମୋର୍ ମାମୁନ୍‌ର ଲାଗି ହେଟା ଦୁଇ ପିସ୍ ହେଟା ପେଟି ଅଛେ, ସେ ଭଜା ଖାଇସି, ଆଉ ନାନୀର ଲାଗି ମୁଡ଼୍ ଅଛେ, ଆଉ ବି ସେ ମୁଡ଼୍ ତ ହେଥିରେ ଦେଇ ଦେଇଛେଁ ବେସରରେ। ବେଲେ ତାଙ୍କର୍ ଲାଗି ଇଟା ବଢ଼ା ବଢ଼ି କଲିନ। ଦେଖୁନ୍, ଖଟା ଆଉ ଚିଙ୍ଗ୍‌ରି ବଡ଼ି ଝୋଲ୍, ମାଛ ଆଉ ଇଟା ବାଇଗନ୍ ଭର୍ତ୍ତା ବନେଇଥିଲୁ, ଆଉ ଇଟା ହଉଛେ ଚିଙ୍ଗ୍‌ରି ବଡ଼ି। ବେଲେ ନିକେଁ ଇଟା ହଉଛେ ଆଜି ଆମର୍ ଲଞ୍ଚ। ତାପରେ ହେଟା ଆୟୁଷ ବି ଖାଇ ବସିଛନ୍, ଆଉ ଇମାନଙ୍କୁ ହେଟା ଦେଉଛେଁ, ଆଉ ମାମୁନ୍ ଖାଇ ସାଇଲାନ। ତାପରେ ଲାଷ୍ଟରେ ମୁଇଁ ଖାଇମି ହେଟା। ଆଜି ଦେଖୁନ୍, ମୋର୍ ପାର୍ସଲଟେ ଆସିଛେ। ପାର୍ସଲ ବେଲେ ଏଇଟା କଢ଼େଇ ଗୁଟେ ମଗେଇଥିଲି ହକିନ୍ସର, ଆଉ ଏଇଟା ନିକେ 24 mm ସାଇଜ୍ ଯେନ୍ଟାକି। ଆଉ ଭାଗ୍ୟ ଭଲ୍ ଯେ ଏଇଟା ମଗାଲି, ଆଉ ଟିକେ ବଡ଼ଟା ମଗାମି ବୋଲୁଥିଲି, କ୍ୟାନସେଲ୍ କଲି ଆଉ ଏଇଟା ମଗାଲି। ସେଟା ଯଦି ମଗେଇଥିତି ବେଲେ ଏକ୍ସଚେଞ୍ଜ କରବାକେ ପଡ଼ିଥିତା, ଏଡ଼େ ବଡ଼ଟା କାଁ କରିଥିତି? ହେଲେ ଏଇଟା ଦେଖୁନ୍, ଏଇଟା 1570 କି 65 ହେନ୍ତା ଗୁଟେ ଅଛେ ପଇସା, ତାର୍ ପ୍ରାଇସ୍। ତାର୍ ସାଙ୍ଗେ ଏଇଟା ଷ୍ଟିଲ୍ ବାଲା ଢକ୍କନ୍ ବି ଅଛେ। ପୁରା ମସ୍ତ ଅଛେ। ତାର୍ ହ୍ୟାଣ୍ଡେଲ୍ ମାନେ ବି ଦେଖୁନ୍ କେତେ ଷ୍ଟ୍ରଙ୍ଗ ଅଛେ ଏଇଟା। ହେଥିର୍ ଲାଗି ରେଟ୍ ଟିକେ ପଛକରି ଦେବ, ଭଲ୍ ଜିନିଷ୍ ଘିନବ। ଆଉ ଏଇଟା ଫ୍ୟୁଚୁରା। ଇହାଦେ ଦେଖୁନ୍, ଇଟା ସୁଭି ଆଉ ଅମିତ୍ କରି ଆସିଥିଲେ, ବାବୁ କରି। ଆଉ ଆମେ ନିକେ ବାବୁର୍ ବାଲ୍ ପକେଇ ଯିମୁ ପରଦିନେ। ଯଉଛ ନା ବାବୁ? ରହିଯ। ବ୍ୟାଗ୍‌ଟେ ନେବୁ କେଁ? ନାଇଁ, ନାଇଁ। ନେବୁ? ନାଇଁ, ନାଇଁ। କେନ୍ ସୋଫା? ସେ ଥିଲା ପୁରୁଣାଟା? କାହାକେ ଦେଲେ? ଆମର ନଡ଼ିଆ ନେମି ବୋଲଛେ, 2000 ଟଙ୍କା ଦେମି ବୋଲଛେ। 2000 ଟଙ୍କା ଦେଲେ ସୋଫା। ଏ ଦେଖ, ବଢ଼ିଆ ଦେଖ, ପାରା କେନା, ଆମ 15ଟା 20ଟା ବଢ଼ିଆ ଦେଖ ଅଛି ପାରା। ଦିନ କେତେ ସୁଖ ଥି ଗଛ ଜଗାଲା, ଫେର୍ କାଁ କଲ ଏଇଟା? ହଁ, କେତେ ଯତନ କରି ନି ପାରବାର୍। ଆଜି ଚାଲୁନ୍ ଦେଖଉଛେଁ ମସ୍ତ ଜିନିଷ୍ ଗୁଟେ। ଆଉ ଇଟା ହଉଛେ ସିଝା ମଡ଼ା। ଆଉ ନିକେ ନାନୀ ଗୁଟେ ପଠେଇ ଦେଇଛନ୍, ଆମର୍ ନାନୀକେ ନିକେ, ଆମର୍ ଘରର୍ ନାନୀକେ, ସେଟା ବି ନାନୀ, ସବୁ ନାନୀ। ବେଲେ ଜର୍ ତ ଆନୁଛେ, ଟାଇଫଏଡ୍ ଜର୍ ହଉଛେ କିନି, ବେଲେ ଟିକେ ଭଲ୍ ଲାଗ୍ବା ବୋଲିକିରି ମାଣ୍ଡିଆ ଥି ଖିରି ଦେଖୁନ୍, ପଠେଇ ଦେଇଛନ୍। ଆଉ ଇଟା ସମସ୍ତେ ଖାଇ ବି ସାଇଲୁନ, ଏତ୍କି ଇଟା ଅଗଲିଛେ ବା। ସକାଲୁ 12 କି 1 ବଜେନୁ ପଠେଇ ଦେଇଥିଲେ। ଆଉ ଇଟା ଏତ୍କି ମଡ଼ା ବି ଇଟା ଅଛେ ତାଲି। ବେଲେ ଯେବେ ବି ପଠାସନ୍, ପୁରାପୁରି ଗୁଟେ ଟିଫିନ୍ ଭରିକିରି ପଠାସନ୍। ଆଉ ସକାଲର ତରକାରୀ ପତର୍ ଅଛେ, ଆଜି ରନ୍ଧା ବଢ଼ା କିଛି ନି କରିନ। ଆଉ ଯେନ୍ ଶୁଖା ଝୁରି, ଶୁଖା ଝୁରି ବୋଲଛେଁ, ଜର୍ଦା ଝୁରି ଛାନଲାଟା ବି ଅଛେ। ବେଲେ ନିକେ ଆଉ କିଛି ନି ରାନ୍ଧୁନ। ଆମର୍ ବାପା ନିକେ 7:30 ବଜେନୁ ଖାଏସନ୍। ବେଲେ ଇଟା ପହଲା ନିକେ ଦୁଇଟା ପରଟା ବନେଇ ଦଉଛେଁ। ଆଉ ତାହାକୁ ଦେଇଦେଲେ ନିକେ ଏତକର୍ ସମସ୍ତେ 9, 9:30 ବଜେ ଖାଏସନ୍। ବେଲେ ଆଉ ଟେନସନ୍ ନି, ବେଲେ ଟିକେ ଜଲ୍ଦି ହେଥିର୍ ଲାଗି ରନ୍ଧା ବଢ଼ା କରବାକେ ପଡ଼୍ସି। 7:30 ବାଜିଗଲେ ତାଙ୍କର୍ ଖାନା ଷ୍ଟାର୍ଟ। ବେଲେ ହେଟା ମାଛ୍ ଗରମ୍ କରିଦେଲି ହେଟା, ଆଉ ଏଟା ପରଟା, ଆଉ ନିକେ ହେଟା ଯେନ୍ ଜର୍ଦା ଝୁରି ଅଛେ, ତ ଏଟା ଏକା ଆମର୍ ଡିନର୍ ଏ। ଆଉ ମୁଇଁ ତ ରାତିରେ ଖାଏନି, ଥରେ ଆଜି ପୁରା ପେଟ୍ ଭରିକରି ଖାଇ ଦେଇଛେଁ। ବେଲେ ଏଇଟା ଥିଲା ଡିନର୍। ଆଉ ବାକିମାନେ କିଏ କାଣା କାଣା ଖାଇବେ ଯେ କିଏ ଜାନେ, ଛୁଆମାନେ। ତ ମୁଇଁ ନିକେ ଆଗରୁ ଏକା ଦୁଇ ପିସ୍ ଖାଇଥିଲି ନ, ଫେର୍ ଦୁଇ ପିସ୍ ଆନୁଛେଁ ଏଇଟା। ଆଉ ଏତେ ମସ୍ତ ଲାଗୁଥିଲା ମଡ଼ିଆ ନିକେ, ମୁଇଁ ମୋର୍ ଜୀବନେ କେବେ ବି ନି ଖାଏ, ବାକି ନିକେ ଇ ତିଖିରି କେନ୍ତା କରି ନାନୀ ବନାସନ୍ ଯେ ନିକେ ବହୁତ ବଢ଼ିଆ ଲାଗ୍ସି, ଟେଷ୍ଟି ଲାଗ୍ସି। ତ ଏଇନା ବସିକରି ଏଇଟା ମଡ଼ିଆ ତିଖିରି ଖାଉଥିଲି, ଦୁଇଟା ମଡ଼ା ଖାଇଲି ଆର୍ ଚାର୍ ପିସ୍ ତିଖିରି ଖାଇଲି ନ। ଏଇଟା ମୁଇଁ ବ୍ରେଡ୍ ସେକୁଛେଁ, ସବୁ ଗ୍ୟାସ୍ ପତର୍ ସବୁ ଦେଖୁନ୍ ଧୁଆ ଧୁଇ ସବୁ କଲି। ଆଉ ବ୍ରେଡ୍ ବଟର୍ ମାନେ ଖାଇମୁ। ସବୁ ବେଶୀ ନି ଦିଅ, ତିନିଟା ଦିଅ। ତିନିଟା ଏକା ସେକୁଛେଁ। ଆଲୁ ଦେମି କେଁ ଏଥିରେ, ଖାଇବ କେଁ? ସ୍ୟାଣ୍ଡୱିଚ୍ ଭଳିଆ ବନେଇଦେମି କେଁ? ଦିଅ। ବଡି ଲୋସନ୍ କେଁ? ଥିଲା ତ କେନ୍ କେନ୍ ଆଡ଼େ ହେଇସା।